ଇହାଦେ ମୁଇଁ ବର୍ତ୍ତମାନ ଯାଉଛେଁ, ତ ଚାଲ। ତ ମୋର୍ ସାନେ ଅଛେ ଦେଖିପାରୁଥିବ ଠାକୁର। ତ ଇହାଦେ ଆମେ ଯିମୁ, ଖେଇ ଖୁଆ କରି ଟିକେ ହେମୁ ବୁଲି ବୁଲା କରି। ତ ଚାଲ ଯିମା, ବ୍ୟାକ୍ କ୍ୟାମେରାରେ ଦେଖାମା। ତ ଇଟା ମୁଇଁ ଯାଉଛେଁ, ଯେନ୍ଟା କି ଦେଖିପାରୁଥିବ। ତ ଚାଲ ବ୍ଲଗ୍ରେ ଲାଗି ରହ। ତ ଯାଇ ସାରିଲା ପରେ ଆମେ ଦେଖାମା ଯେନ୍ଟା କି। ତ ଚାଲ ଆଗରେ ଦେଖାମା। ଇତାର ଭିତରେ ପ୍ରବେଶ କର୍ମା। ତ ଇତାର ଭିତରେ ଏନ୍ତା ଅଛି, ଦେଖିପାରୁଥିବ, ପୁରା ବହୁତ ଖତରା ଅଛି। ଦେଖ, ଇଟା ଦେଖ, ପୁରା କେନ୍ତା ଆଁ ଫାଡ଼ିଛେ, ପୁରା ଆଁ ଫାଡ଼ି ଦେଇଛେ ପୁରା। ଦେଖ, ସିନ୍ ତ ଲାଜବାବ ହେ, ବାକି ଫଟୋ ଫୁଟା ହେବ ବେଲେ ଇନ। ଇହାଦେ ତ ବଲ୍ ନି ଜଲବାର୍, ବାକି ଆର୍ ମସ୍ତ ଦିଶତା। ତ ଚାଲ ଯିମା, ଦେଖାମା। ତ ପେଣ୍ଟିଂ ଦେଖିପାରୁଥିବ କେନ୍ତା କାଟା ହେଇଛେ। ଦେଖ, ପେଣ୍ଟିଂ ମାନେ ଦେଖ କେନ୍ତା କାଟା ହେଇଛେ, ପୁରା ଡ୍ରଇଂ ଦେଖିପାରୁଥିବ। ସମ୍ବଲପୁରୀ ରେ ବାବା, ସବୁଆଡ଼େ ଘୋଡ଼ା ଘୋଡ଼ି ବି ସବୁଆଡ଼େ ଡେଗା ଡୁଗି। ତାପରେ ହେ ରେଷ୍ଟୁରାଣ୍ଟକେ ଯିମା, ଯେନ୍ଟା ଚାଉମିନ୍ ଖାଏମା। ତ ଯିମା, ଦେଖିପାରୁଥିବ ପୁରା ଲାଜବାବ ଏ। ମଝାରେ ଅଛି, ହେନ ପାଏନ୍ ପଡ଼ସି, ତ ହେନକେ ବି ଯିମା, ଦେଖାମା। ଇଟା ଦେଖ, ବ୍ଲକ୍ ଯେନ୍ଟା କି। ତ ଯଉଁ ଭିତର ଆଡ଼େ ଟିକେ ଦେଖାମା। ତ ଦେଖିପାରୁଥିବ ନା, ପୁରା ବହୁତ ସିନ୍ ସୁନା ଭିଉ, ପୁରା ବହୁତ ମସ୍ତ ଅଛି। ଫଟୋ ହେଇ ବିଲ୍ ହେସି ରାତି। ଦେଖ, ବଲ୍ ବୁଲା ଲାଗିଛେ ଫଟୋ ହେବାର୍ ଲାଗି, ଫଟୋ ହେବାର୍ ଲାଗି ବିଲ୍ ବହୁତ ବଢ଼ିଆ ଏଇଟା। ଇଟା ଦେଖ, ପାଏନ୍ ଫିକ୍ସି ପୁରା, ଦେଖିପାରୁଥିବ, ଇଟା ପାଏନ୍ ଫିକ୍ସି ରାତ୍ ହେଲେ ଯା। ତ ଗୁଟେ ଗୁଟେ କରି ସବୁ ଦେଖାମା ଚାଲ। ତ ଦେଖିପାରୁଥିବ, ଇନ ଗୁଟେ ବିଲ୍ ଫଟୋ ହେଇପାରବ। ଇଟା ମୁଇଁ ଯେନ୍ ଜାଗାରେ ଅଛେଁ, ସେ ଜାଗାର ନାଁ ଦେଖ, ପୁରା ଲାଜବାବ ରେ ଭାଇ, ଦିଲ୍ ଦୁଲାନୁ ଅଛେ। ଇନ ବିଲ୍ ଫଟୋ ହେଇପାରବ ପୁରା ବହୁତ ମସ୍ତରେ। ଦେଖିପାରୁଥିବ କେନ୍ତା ପୁରା ବହୁତ ବଢ଼ିଆ ଅଛି। ତ ଚାଲୁଁ। ତ ଦେଖିପାରୁଥିବ ଇଟା ବି କେନ୍ତା ପୁରା ମସ୍ତ ଅଛି। ଇଆଡ଼େ ଦେଖ, ପୁରା ସବୁ ସମ୍ବଲପୁରୀର ଅଛି। ତ ଯିମା ଚାଲ ଆଗକି। ତ ଇଆଡ଼େ ବି ଦେଖ, ପୁରା ଜଙ୍ଗଲ ରେ ବାବା, ଖାଲି ଜଙ୍ଗଲ ଜଙ୍ଗଲ। ପୁରା ଯିବା ବେଲେ ବହୁତ ଫଟୋ ହେବାର୍ ଲାଗି ପୁରା ବହୁତ ମସ୍ତ ଲାଗିଛି। ଖେଇ ଖୁଆ ସାରିଲେ ଇନ ଫିକବ ଦେଖ, ଦେଖି ତ ଫିକା ଫୁକି କରବ। ତ ଯାଦୁ ପୂଜା ଦୁକାନ ଦେଖ। ତ ଯିମା ଆଗକେ ଚାଲ, ହେ ଜାଗାକେ ଚାଲ। ତ ଦେଖିପାରୁଥିବ କେନ୍ତା ପୁରା ମସ୍ତ ଅଛେ ଦେଖ। ପାଏନ୍ ପୁନି ଦେଖ, ପୁରା ଗଛ୍ ଖୁଟ୍ ନୁ ପୁରା ବହୁତ ବଢ଼ିଆ ଦେଖ। ପୁରା ଦେଖିପାରୁଥିବ କେନ୍ତା ପୁରା ମସ୍ତ ଜାଗା ପୁରା ଦେଖ। ପାଏନ୍ ପୁନି ପୁରା ଇଟା ବହୁତ ବଢ଼ିଆ ହେ। ତ ଭିଡିଓଟା ଭଲ୍ ଲାଗଲା, ଲାଇକ୍, ସବସ୍କ୍ରାଇବ୍। ଇହାଦେ ଖେଇ ଯିମା ଆମେ। ପହେଲା ହରିଣକେ ଟିକେ ଦେଖି ପକାମା, ହରିଣ ହୁରିଣୀ ଟିକେ ଦେଖି ପକାମା ଚାଲ। ଦେଖିପାରୁଥିବ ପୁରା ବସ୍। ତ ହରିଣ ଦେଖିପାରୁଥିବ କେନ୍ତା ପୁରା ଅଛେ ଦେଖ ହରିଣ। ଲେସାରଟା ଏ ପୁରା, ଲେସାର ଏ ବାକି। ଇ ହରିଣ ତ ଏ ବାକି ଲେସାର ଏ। ଦେଖିପାରୁଥିବ କେନ୍ତା ପୁରା ଦୁଲାଦୁଲି ଚାଲିଛେ। ତ ଯିମା ଚାଲ, ଦେଖାମା ଦୁଲାଦୁଲି କି। ତ ଚାଲ ପାସେ ଦେଖାମା। ତ ଦେଖିପାରୁଥିବ ପୁରା ଦୁଲବାରଟା ସିଷ୍ଟମ୍ ପୁରା ବହୁତ ବଢ଼ିଆ ଅଛି। ଦୁଲବି ବିଲ୍ ପାରବ ଇନ। ତ ଯିମା ଭିତରକେ ଚାଲ। ଦେଖିପାରୁଥିବ କେନ୍ତା ପୁରା ସଲିବ, ସଲି ବିଲ୍ ପାରବ ଇନ ପୁରା ଦେଖ। ବହୁତ ବଢ଼ିଆ ଜାଗା ଏ, ପୁରା ସଲି ସୁଲା ବିଲ୍ ପାରବ ଇନ। ଇଆଡ଼େ ସରିଲୁ ତ ଟିକେ। ସରିଲୁ, ସରିଲୁ। ଦେଖ, ପୁରା ଏନ୍ତା ଯିବ ଆରୁ ପୁରା ସରିଲିବ ବେଲେ ବି ଦେଖ ପୁରା। ନା, ବହୁତ ବଢ଼ିଆ ଏ। ବହୁତ ଭଲ୍ ଦେଖ। ଦୁଲି ବି ଏନ୍ତା ପୁରା ମସ୍ତ ଦୁଲବ ଇତାର ଭଲିଆ ଦେଖ। ଏନ୍ତା ଦୁଲୁଛି। ତ ଦେଖି ପାରୁଥିବ ସବୁଆଡ଼େ ବହୁତ ବଢ଼ିଆ ଅଛି। ଫ୍ରେଣ୍ଡସ୍, କେନ୍ତା ଲାଗଲା ଟିକେ ବତାବ କମେଣ୍ଟରେ। ଇହାଦେ ତ ରେଷ୍ଟୁରାଣ୍ଟକେ ଯିମା, ତ ଭିଡିଓରେ ଲାଗି ରହିଥ। ଟିକେ ରାତ ହବାର ଯିମା। ତ ଗାଇସ୍, ଇହାଦେ ମୁଇଁ ବର୍ତ୍ତମାନ ଭିଡିଓ ସୁଟିଂ କରି କରି ଟିକେ ବସିଛେଁ, ଦେଖି ପାରୁଥିବ, ଅଥା ଲାଗିଯିସି ପୁରା ବୁଲି ବୁଲି, ପୁରା ବହୁତ ଅଥା ଲାଗିଗଲାନ। ତ ପଛଆଡ଼େ ଅଛି ରେଷ୍ଟୁରାଣ୍ଟ, ହେନକେ ଯିମା। ତ ଦେଖାମା ବ୍ୟାକ୍ କ୍ୟାମେରାରେ କେନ୍ତା କେନ୍ତା ଚାଲୁଛି। ତ ଚାଲ। ପାରୁଥିବ ଫ୍ରେଣ୍ଡସ୍, ପାର୍କଟା ଏନ୍ତା ପୁରା ଅଛି, ବାକି ବହୁତ ଭଲ୍ ଅଛି। ଛୋଟଟା ବଲବ ସେନୁ ବହୁତ ଭଲ୍ ଅଛି। ଫଟୋ ଫୁଟା ହେବାର୍ ଲାଗି ବହୁତ ମସ୍ତ ଅଛି ଇ ପାର୍କ, ଦେଖି ପାରୁଥିବ। ସବୁଆଡ଼େ ପୁରା ଲାଜବାବ ରେ ଭାଇ। ଜହ ବଡ଼ ନିନ, ଏଟା ହାଇସ୍କୁଲ ଯେନ୍ ଦେଖୁଛ ବିଲ୍ଡିଂ ଭଲିଆଟା, ଏଟା ହାଇସ୍କୁଲ ଏ। ତ ଦେଖି ପାରୁଥିବ ଏନ୍ତା ଏଖା ଅଛେ। ଦେଖ ଇଟା ଭି ବଢ଼େ ଗାଁଟେ ହୋ, ହିଆଡ଼େ ବି ଅଛେ ତେଲ୍ ଯେ, ମୁଇଁ ହିଆଡ଼େ ଯାଇଥିନି ହେଲେ ନି ଦେଖେନ ତମକୁ। ଦେଖି ପାରୁଥିବ ପୁରା ଭିଉ ସବୁଆଡ଼େ ପୁରା ବହୁତ ଭଲ୍ ଅଛେ ନ ଥିବାରଟା। ତ କାଣା କହେମା, ଭିଉ ଭୁଆ ତ ସବୁ ଭଲ୍ ଅଛେ, ତମକୁ ଆର୍ କାଣା କହେମି କହ। ତ ଇହାଦେ ଯିମା ଖେଇ, ତ ଚାଲ ଖେଇ। ଫାଇନାଲି ମୁଇଁ ଆସି ସାରିନିନ ରେଷ୍ଟୁରାଣ୍ଟକେ। ଯଦି ମିଠା ମୁଠି ସବୁ ଭଲ୍ ଲାଗ୍ବା ବେଲେ ଲାଇକ୍ ସବସ୍କ୍ରାଇବ୍ କରବ। ତ କାଣା କହେମା, ଭିଡ଼ିଓ ଚାଲ ଏଣ୍ଡ କର୍ମା। ତ ଭଲ୍ ସେ ଭଲ୍ ଲାଗ୍ବା ବେଲେ ଲାଇକ୍ ସବସ୍କ୍ରାଇବ୍ କରବାର୍ ନି ଭୁଲବେ। ଫେର୍ ଥରେ ଜଣେଇ ଦେଇଛେଁ। ତ ଚାଲ ଭିଡ଼ିଓ ଟିକେ ଏଣ୍ଡ କର୍ମା। ଜୟ ମା ସମଲେଇ।